Hi everyone, welcome back to my vlog. ତ ଏଟା ହଉଛେ ଆମର୍ ଅଗଷ୍ଟ 15ର ଦିନ, ଯେନ୍ଟା କି ଆମର୍ ଫ୍ଲାଗ ହୋଷ୍ଟିଂ ହେଇସାରିଥିଲା ନ। ହେ ଟାଇମ୍ରେ ତ ଭିଡ଼ିଓ ବନେଇ ନାଇଁ ହୁଏ। ଏଟା ସବୁ ଭାଷଣ ଦଉଥିଲେ ଆମର୍ ଯେନ୍ ଚିଫ୍ ଗେଷ୍ଟ ଥିଲେ। ତାର୍ ପରେ ଏଟା ଆମେ ବୁନ୍ଦି ଆଉ ସେଉ ବାଣ୍ଟି ଦେଲା ପରେ ଏଟା ସବୁ ଟିକେ ଟାଇମ୍ ସ୍ପେଣ୍ଡ କରୁଛୁ ଆମର୍ ଷ୍ଟୁଡେଣ୍ଟ ମାନଙ୍କର୍ ସାଙ୍ଗେ, ଆଉ ଏଟା କିଛି ଫଟୋସ୍ କ୍ଲିକ୍ କଲୁ। ଆଉ ହେ ଦିନଟା ବହୁତ ହି ବଢ଼ିଆ ଲାଗଲା, ବହୁତ ହି ମଜା ବି ଲାଗଲା। ଆଉ ଆଘର୍ ଭିଡ଼ିଓ ଯେନ୍ ମାନେ ନାଇଁ ଦେଖି, ଯାଇକରି ଦେଖୁନ୍, ଆମେ ଇଥିର୍ ଲାଗି କେତେ କେତେ କାଣା କାଣା ପ୍ରିପାରେସନ୍ କରିଥିଲୁ ସବୁ ମ୍ୟାମ୍ ମାନେ ମିଶିକି, ସେଟା ଦିଆ ହେଇଛେ। ତ ଦେଖୁନ୍, ଏଟା ଆମର୍ ଫ୍ଲାଗ ହୋଷ୍ଟିଂ ହେଇସାରିଥିଲା ନ। ଆଉ ଯେନ୍ ମାନେ ମୋର୍ ଭିଡ଼ିଓକେ ଲାଇକ୍ ସବସ୍କ୍ରାଇବ୍ ନାଇଁ କରି, ଲାଇକ୍ ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍। ଆଉ ଏଇଟା ଦେଖୁନ୍, ଆମର୍ ଗାଁର ଗଭର୍ନମେଣ୍ଟ ସ୍କୁଲର ଆମର୍ ଯେନ୍ ପ୍ୟାରେଡ୍, ଏଟା ବୁଲୁଛନ୍ ପୁରା ଗାଁ। ତ ଦେଖୁନ୍, ଏଇଟା ଦେଖବାର୍ କେ ମଜା ଲାଗ୍ସି। ତ ହୋପ୍ ଆପଣଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗିଥିବା। ଭଲ୍ ଲାଗିଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିବେ। ବାଏ। ନମସ୍କାର। ଆସ। ଏ ରୁମାଲ ଦେଖ, ପକାଲ କିଏ ରୁମାଲ ପକାଲ ଦେଖ।